ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ସମସ୍ତେ ଭଲରେ ଥିବେ। ତ ଦେଖୁନ୍, ଇହାଦେ ସନ୍ଧ୍ୟା ଟାଇମ୍ର ଆମର୍ ଗାଁର ଦୃଶ୍ୟ କେନ୍ତା ଦିଶୁଛେ। ଆଉ ପୁରା ବେଲ୍ ବୁଡ଼ି ଗଲାନ, ଅନ୍ଧାର ହେଇ ବସଲାନ। ଦେଖମା, ଆପଣଙ୍କର ଏରିଆରେ ଥଣ୍ଡା ହଉଛେ କି ନାଇଁ? ଆମର ଆଡ଼େ ପୁରା ଜୋରଦାର ଥଣ୍ଡା ହଉଛେ। ତ ଆମର ଗାଁର ଛୋଟ ଛୋଟ ଛୁଆମାନେ କେନ୍ତା ନିଆଁରେ ବସିକରି ମାନେ କେନ୍ତା ନିଆଁ ତାପୁଛନ୍ ଦେଖୁନ୍। ପିଲା, ଟିକେ ହାଇ କରିଦିଅ। କାଣା କରୁଛ? କାଇଁ ଯେ? ହେନ୍ତା ଥଣ୍ଡା ଲାଗୁଛେ? ବହୁତ ଥଣ୍ଡା ହଉଛେ। ଦେଖୁନ୍, ପୁରା ବେଲ୍ ବୁଡ଼ି ଗଲାନ, ଅନ୍ଧାର ହେଇ ବସଲାନ। ଇଆଡ଼େ ଥଣ୍ଡା ଲାଗି ପିଲାମାନେ ସବୁ ନିଆଁ ଫୁକିକରି ଲାଗି ପଡ଼ିକରି ନିଆଁ ତାପରେ ବ୍ୟସ୍ତ ରହିଛନ୍। ତ ଆପଣଙ୍କର ଇଆଡ଼େ କେନ୍ତା ଥଣ୍ଡା ହଉଛେ କି ନାଇଁ? ଏନ୍ତା ବଡ଼ ଲୋକ୍, ଛୋଟରୁ ଆରମ୍ଭ କରିକରି ବଡ଼ ଲୋକ୍ ଯାଏଁ ନିଆଁ ତାପୁଛନ୍ କି ନାଇଁ, ଦୟାକରି କମେଣ୍ଟ ବକ୍ସରେ ଜଣାଇବେ ବୋଲି ଆମେ ଆଶା କରୁଛୁ।